ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ଆଉ ଜୁହାର ସମସ୍ତଙ୍କୁ। ଆଉ କେନ୍ତା କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଟାଇମ୍ ହଉଛେ 3:30। ଆଉ ଆଜକା ଗୁଟେ ଜିନିଷଟେ ବନାମା। କାଣା ବନାମା ଗୋ? କାଣା ଗୁଟେ ଭାବିଥିଲି। କାଣା, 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 କାଣା? ହଁ, ଦହି ବରା, ହେଲା, ଦହି ବରା ବନାମା ଆଜକା ଆମେ। ଆଉ ଯେନ୍ଟା କି ବହୁତ ଟେଷ୍ଟି ଲାଗ୍ବା ଖାଇବାର୍ ଲାଗି। ଆଉ ମୁଇଁ ଯେନ୍ଟା କି ଆପଣମାନଙ୍କୁ କହୁଥିଲି କାଲ୍ ପରଦିନୁ କି ଦହି ବରା ବନାମା ବୋଲିକରି। ଆଉ ମୁଇଁ ଆଜକା ନୂଆ ଶାଢ଼ୀ ପିନ୍ଧଛେଁ। ଆଉ ଇଟା କେନ୍ ଶାଢ଼ୀ ଏ କହ ତ? ଇଟା ହଉଛେ, ମୁଇଁ ଦେଖଉଛେଁ, ନୂଆ ଶାଢ଼ୀ, ସେଇଟା ଯେନ୍ଟା କି ମୁଇଁ ସେଥିର ନାଇଁ ପିନ୍ଧିଥିଲି କେଁ, ଯେନ୍ ସେଥର ଯେନ୍ କାଣା କି, ସେଥର ଯେନ୍ ଘିନିଥିଲି, ଆପଣମାନଙ୍କୁ ନା କହିଥିଲି କେଁ କି ମୁଇଁ, ଆପଣମାନେ ବି କହିଥିଲେ କି ଦିଦି କଲିଆ ଶାଢ଼ୀ ଗୁଟେ ଯେନ୍ ଘିନିଲେ, ସେଟା କି ନା ଦେଖାଲେ ବୋଲିକରି। ତ ଏଇଟା ହଉଛି ସେ କଲିଆ ଶାଢ଼ୀ। ତ ଦେଖୁନ୍, ଏଇଟା ହଉଛି କଲା ଶାଢ଼ୀ, ଯେନ୍ଟା କି ମୁଇଁ ନା ପିନ୍ଧେ ଭାବୁଥିଲି, ଫିର୍ ଭାବଲି କି ନାଇଁ ପିନ୍ଧସି। ଆଉ ବହୁତ ସାରା କମେଣ୍ଟ ଫିର୍ ଆଏସି, ଗୁଟେ ଶାଢ଼ୀ କି କେତେ ଦିନ ପିନ୍ଧସ ବୋଲିକରି। ତ ମୁଇଁ ଭାବଲି ନୂଆ ନୂଆ ଶାଢ଼ୀ ବହରୁ। ଆଉ ତ ଆଉ ଗୁଟେ କଥାଟେ କହେମି ବୋଲଛେଁ, ରେସିପି ଷ୍ଟାର୍ଟ କରବାର ଆଗରୁ ନି ଗୁଟେ କଥାଟେ କହେମି, ଯେନ୍ଟା କି ବହୁତ ସର୍ଟକଟ୍ରେ କହୁଛେଁ, ହେଲା। ମୋର ଗୁଟେ ସବସ୍କ୍ରାଇବର, ହେଲା। ଆଉ ମୋର୍ ସବସ୍କ୍ରାଇବର ଜଣେ କହିଥିଲେ ମତେ କି ଦିଦି, ତମେ କେତେ ଟଙ୍କା ପାଏସ, ତୁମର ହିନ୍ଦୀ ଥି କେତେ ପାଏସ, ତୁମର ସମ୍ବଲପୁରୀ ଥି କେତେ ପାଏସ? ତ ସବୁବେଲେ କିନି ମତେ ପଏସା ପତରର କଥା କହେବାର୍ କେ ଟିକେ ଭଲ୍ ନାଇଁ ଲାଗେ, ସତ୍ କହେବାର୍ କେ ଗଲେ। କେନ୍ତା ଲାଗ୍ସି କହେମି କେଁ, ମାନେ ଖୁବ୍ ଭଲେ ଇତାର୍ ନ ପଏସା ହେଲା ନା, ତ ଯେତେବେଲେ ଦେଖିଲେ ଖାଲି ପଏସାର କଥା କହୁଛି କହେବେ, ହେନ୍ତା ବାଗିର୍ ଲାଗ୍ସି ମତେ। ହେଥିଲାଗି ମୁଇଁ ସବୁବେଲେ ପଏସା ବିଷୟ ଥି ଟିକେ ଡିସ୍କସ୍ କରବାର୍ କେ ଡରସି। ହେଲା, ବହୁତ ଲୋକ୍ କହିଦେବେ କି ଇହାଦେ ପଏସା ଦେଖୁଛି, କେବେ ନା ଦେଖିଥି, ଇହାଦେ ଦେଖୁଛି, ହେଥିଲାଗି ଯେତେବେଲେ ଦେଖବ ଖାଲି ପଏସା ବିଷୟ ଥି ବତଉଛି ବୋଲିକରି, ହେଥିଲାଗି ବୋଲିକରି ମୁଇଁ ନା କହେବାର୍ ବି। ଲେକିନ୍ ସେ କିନି ତିନ୍ ଚାର୍ ଥର କହେଲେ ଆଉ ତାପରେ ରାଗିଗଲେ କି ତୁମେ ତିନ୍ ଚାର୍ ଥର ପଚରାଲିନ ଆଉ ତୁମେ ନା କହେବାର ବୋଲିକରି। ତ ସେଥିଲାଗି ମୁଇଁ କହିଦଉଛେଁ, ଦେଖ, ସେଟା କିଛି ଗୁଟେ ଇଏ ନା ଥାଏ କି ଇ ମାସେ ମତେ ଏତ୍କି ମିଲବା, ସେ ମାସେ ମତେ ସେତ୍କି ମିଲବା ବୋଲିକରି। ଆଉ ଇଟା କିନି ସବୁ ମାସେ ଚେଞ୍ଜ ହେସି, ହେଲା। ଚେଞ୍ଜ ହେସି ମାନେ ଜବ୍ ତକ୍ 100 ଡଲାର ନା ହେବା ଏଡସେନ୍ସ ଆକାଉଣ୍ଟରେ, ତୁମର ୟୁଟ୍ୟୁବର କମାନିଟା ଯେତେବେଲେ ତକ୍ 100 ଡଲାର ନା ହେବା, ସେତ୍କି ବେଲେ ତକ୍ ତୁମର ଆକାଉଣ୍ଟ ନିକି ୟୁଟ୍ୟୁବ ପଏସା ନା ପଠାଏ, ହେଲା। ତ ମୋର୍ ହିନ୍ଦୀ ଥି କିନି ମତେ ବହୁତ କମ୍ ମିଲସି, ଯେନ୍ଟା କି ମୋରଟା ଏନ୍ତା ବି ହେସି ଘାଏ ଘାଏ ଯେ କିନି ମତେ 2 ମାସେ ଘାଏ ମିଲସି ସେଥି। 100 ଡଲାର ପୁରା ନା ହେଇଥାଏ, ଯେନ୍ଟା କି 75 ଡଲାର, 80 ଡଲାର, 99 ଡଲାର ବି ଯଦି ହେଇଥିବା କିନି, ବେଲେ ବି ପଏସା ନା ମିଲେ। ତ ହେନ୍ତା ହେସି, 2 ମାସରଟା ବି ଘାଏ ମିଲସି, ଆଉ ବହୁତ କମ୍ ମିଲସି। ହଁ, 20 ବି ନା ହୁଏ, ହେଲା, 20 ବି ନା ହୁଏ, 17-18 ଭିତରେ ମିଲସି ମତେ ହିନ୍ଦୀ ଥି। 2 ମାସେ ଘାଏ ବି ହେତ୍କି ମିଲସି, ଆଉ କେନ୍ କେନ୍ ଥର କିନି, ଆଉ କେନ୍ କେନ୍ ଥର ମାସେ ଥି ବି ହେତ୍କି ମିଲସି, ହେନ୍ତା ବି ହେସି। କିଛି ତାର୍ ଠିକନା ନାଇନ କେତେବେଲେ କେତେ ମିଲବାଟା। ଆଉ ମୋର୍ ସମ୍ବଲପୁରୀ ଥି କାଣା ହେସି ନା, ମୋର୍ ସମ୍ବଲପୁରୀଟା ଟିକେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ସପୋର୍ଟରୁ ଟିକେ ଭଲ୍ ଚଲୁଛେ। ତ ସେଥି ମତେ ମାସେ ଥି କିନି ମୋର୍ 250-300 ଡଲାର ହେଇଯାଏସି। ଆଉ ହେତ୍କି ମତେ ମାସକ ମାସ ମିଲସି, 250-300 ଡଲାର ହେଇଯାଏସି, କେନ୍ ଥର 150 ଡଲାର ବି ହେସି, କେନ୍ ଥର ହେନ୍ତା, ମାନେ ମୁଇଁ ଦୁଇ ଥର କି ତିନ୍ ଥର ନ ପାଇଲିନ, ତ ମୋର୍ ତିନ୍ ଥର ଯେନ୍ ମୁଇଁ ପାଇଛେଁ, ତ ସେ ହିସାବ ସେ କହୁଛେଁ ମୁଇଁ କି ହେନ୍ତା ହେସି, କେନ୍ ଥର 150 ଡଲାର, ସରି, 150 ତ ନିହେ ହୁଏ ଆଜ୍ ତକ୍, 2-3 ମାସ ଯେନ୍ ହେଲାନ 150 ଡଲାର ନାଇଁ ପାଇ ମୁଇଁ କେବେ ବି, ସବୁବେଲେ ମୁଇଁ 200 ଥୁ ଉପରେ ହିଁ ପାଇଛେଁ। ତ ଇ ସବୁ ପ୍ରୋସେସ ଥିସି ଆଉ ଏନ୍ତା ହିସାବ ସେ ହିଁ ଆମକୁ ପଏସା ମିଲସି। ତ ସେ ରାଗି ଯାଇଥିଲେ, ପ୍ଲିଜ ନା ରାଗବେ ହେନ୍ତା, କାଏଁ ବେଲେ ମୁଇଁ ବି ଭାବସି ବତାମି ବତାମି ବୋଲି, ଲେକିନ୍ ଲୋକକୁ କମେଣ୍ଟ କରବାର କି ଜହ ବେଲ୍ ନା ଲାଗେ କି ଦେଖ ଦେଖେଇ ହଉଛି, ପଏସା ପାଇଛି ଯେ ଦେଖେଇ ହଉଛି ବୋଲବେ। ତ ସେଥିଲାଗି ମୁଇଁ ନା କହୁଥି, ହେଲା। ତ ଆପଣ ଇହାଦେ ତମେ ଜାନି ପକେଇଥିବ କି କେତେ ମିଲସି ମତେ ଏଟା, ଆପଣ ମାନେ ଜାନି ପକେଇଥିବେ କେତେ ମିଲସିଟା। ତ ଚାଲ ଇହାଦେ ବେଶୀ କଥା ନା ଲାଗୁ, ଭାଷଣ ଥି ଲମ୍ବା ହେଇଯିବା ପୁରା। ତ ଇହାଦେ ମୁଇଁ କିନି ବିରି ବତରେଇଛେଁ, ବିରି ମୁଇଁ କିନି ସକାଲୁ ଲି ବୁତରାଲିନ, ଆଉ ବତରେଇଛେଁ, ଆଉ ଇହାଦେ ଫୁଲି ଯାଇଛେ, ପୁରା ମସ୍ତ ବୁତରି ଯାଇଛେ। ତ ଇହାଦେ ମୁଇଁ ବାଟମି ସିଲ୍ ଥି, କାଏଁ ବେଲେ କିନି ବିରିଟା କିନି ଗ୍ରାଇଣ୍ଡରରେ ବାଟବ ବେଲେ ଟିକେ ଗ୍ରାଇଣ୍ଡରଟା ଖରାପ ହେଇଯାଏସି, ଟିକେ ଭଲସେ ନା କିନ୍ଦରେ। ତ ମୁଇଁ ସିଲ୍ ଥି ବାଟମି, ଆଉ ତାପରେ ସିଲ୍ ଥି ବାଟିକରି ତାପରେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ସନ୍ଧ୍ୟା ବେଲେ ମସ୍ତ ଖାଏମା ଦହିବରା, ଆଉ ମସ୍ତ ଏନ୍ଜୟ କର୍ମା, ଆପଣମାନେ ବି ଏନ୍ଜୟ କରବେ। ତ ଇହାଦେ ମୁଇଁ କିନି ଫ୍ରିଜ୍ ଥି ଥୁଇ ନେଇଛେଁ ବିରିକେ, କାଁଜେ କହ ତ, ଟିକେ ଗନ୍ଧି ବସି କିନି, ବିରି ପାଏନ୍ ଦେଖବ ତ ବହୁତ ଟିକେ ଖତରା ଗନ୍ଧସି, ତ ସେଥିଲାଗି ମୁଇଁ ଥୁଇ ନେଇଛେଁ ଫ୍ରିଜ୍ ଥି। ମୁଇଁ ଭାବଲି କି ଯେତେବେଲେ ବାଟମି ହେତ୍କି ବେଲେ ମସ୍ତ କରମି ବହରେଇକିରି। ମୁଇଁ ଗୁଟେ ଜିନିଷଟେ ଦେଖାମି ଆପଣମାନଙ୍କୁ ଏଛକା, ହେଲା। ମୁଇଁ ଦୁକାନ ଯାଇଥିଲି ଯେନ୍ କହିଲି ଆପଣମାନଙ୍କୁ, ତ ଦୁକାନ ମୁଇଁ କାଁ କାଣା ଆନିଛେଁ ଯେ ସେଟା ବି ଦେଖଉଛେଁ। ତ ସବସେ ଫାର୍ଷ୍ଟ ମୁଇଁ ଆନିଛେଁ ଗିନା ମାନେ। ଦେଖୁନ୍, ଇ ଗିନା ମାନେ କିନି ମତେ ଦରକାର ଥିଲା ଗା, ଇ ୟୁଟ୍ୟୁବ ଥି ଦେଖାବାର୍ ଲାଗି ହିଁ। କାଏଁ ବେଲେ ବହୁତ ଲୋକ୍ ସମସ୍ତେ ଭଲ୍ ଭଲ୍ ଜିନିଷ ମାନେ ଦେଖାସନ୍ କିନି, ମୁଇଁ ଖୁରି ଗିନା ଦେଖାସି, ତ ହେଥିର୍ ଲାଗି ଟିକେ ମୁଇଁ ଏନ୍ତା ଜିନିଷ ମାନେ ଟିକେ ଘିନି ଆନିଛେଁ। ଆଉ ତିନିଟା ଗିନା ଆନିଛେଁ, ହେଲା, ତିନିଟା ଗିନା। ଆଉ ଇଟା ଛୋଟ ଛୋଟ ଗିନା ଆନିଛେଁ ତିନିଟା ଲାଲ କଲରର। ଆଉ ଇଟା ଦେଖୁନ୍, ଇଟା ଆନିଛେଁ ଗୁଟେ ସୁନ୍ଦରୁଟା, ବଢ଼ିଆ ଲାଗଲା ଇଟା ମତେ। ଆଉ ଇଟା ଆନିଛେଁ ଗୁଟେ, କାଁ କାଁ ଇଟା ଫେଣ୍ଟା ଫେଣ୍ଟି କରବାର୍ ଲାଗି ବଢ଼ିଆ ଲାଗୁଛେ ଇଟା ବି। କାଁଚରଟା ଖୋଜୁଥିଲି, ହେଲେ ନା କାଁଚରଟା ନା ମିଲଲା। ଆଉ ଇଟା ଆନିଛେଁ, ଇଟା କିନି ମୁଇଁ କାଣା କରମି, ହେଟା ଯେତେବେଲେ କରମି, ହେତେବେଲେ ଦେଖବେ ଆପଣମାନେ। ଆଉ ଫିର୍ ଆନିଛେଁ ଇଟା ପ୍ଲେଟ୍, ମୋର୍ ପ୍ଲେଟ୍ ଭାଙ୍ଗି ଗଲାନ। ପାଞ୍ଚଟା କି ଛଅଟା ପ୍ଲେଟ୍ ଥିଲା, ସବୁ କିନି କଚଡ଼େ କଚଡ଼େ ଭଙ୍ଗେଇ ନେଲିନ। ଇଟା ଯୁଡ଼େ ଆନିଛେଁ। ଆଉ ଗୁଟେ ଜରୁରୀ ଜିନିଷଟେ ଆନିଛେଁ, ସେଟା ହଉଛେ ଚପର, ହେଲା। ଚପର ମାନେ ହେଣ୍ଡି ଚପର, ହେଲା। ତାର୍ ନାଁ ହଉଛେ ହେଣ୍ଡି ଚପର। ଇଟା ଦେଖୁନ୍, ଇଟାକେ କେନ୍ତା ୟୁଜ୍ କରସନ୍, ସେଟା ବି ମୁଇଁ ଦିନେ ବତାମି ଆପଣମାନଙ୍କୁ, ବତେଇ ଦେସି, ହେଁ। ପ୍ରାୟ ଲୋକ୍ ଜାନିଥିବେ ଗା, ଅଧା ଲୋକ୍ ନାଇଁ ଜାନିଥିବେ, କାଏଁ ବେଲେ ଆମେ ବି ନାଇଁ ଜାନିଥି ପହେଲା ପହେଲା। ତ ଯେନ୍ ମାନେ ନାଇଁ ଜାନି ମୁଇଁ ତାଙ୍କୁ ବତଉଛେଁ। ଦେଖ, ଇଟା ହଉଛେ ଚପର, ଇଟାର ଭିତରେ ଗ୍ରାଇଣ୍ଡର ବାଗିର ଗୁଟେ ଅଛେ, ଦେଖୁନ୍। ଇଟାକେ ଇଥି ଏନ୍ତା ଇନ ଗୁଟେ ଲାଗିଛେ କି ନି, ଇନକେ ଏନ୍ତା ଢୁକେଇ ନେବାରେ ଇଟାକେ, ଆର୍ ଇଥି ଯେନ୍ ଯେନ୍ଟା କାଟିକିରି ଦେବାର କଥା, ଯେନ୍ ଯେନ୍ଟା ବେଲେ ଲେସୁନ୍, ଅଏଲ୍, ଅଦା, ଇ ସବୁ ଦେଇଦେବ। ତାପରେ ଇଟାକେ ଖାପନକେ ଏନ୍ତା କରି ଖାପି ଦେବାରେ, ତାପରେ ଇଟାକେ ଧରିକିରି ଏନ୍ତା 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 କରବାରେ। ହେଲେ ଇଥି କିନି, ବେଲେ ଇଥି କାଣା ହେବା ନା, ଯାହା ବି ଇଥି ଦେଇଥିବେ କିନି, ଅଦା, ଲେସୁନ୍, ଅଏଲ୍, ଯାହା ଯାହା ବି ଇଥି ଦେଇଥିବେ, ସବୁ କିନି ଇଥି ଚପ୍ ହେଇଯିବା ପୁରା ମସ୍ତ, ପୁରା ଛୋଟ ଛୋଟ ପିସ୍ ଥି। ତ ସେଥିଲାଗି ମୁଇଁ ଇଟାକେ ଘିନିକିରି ଆନିଛେଁ। ମତେ ଦରକାର ଥିଲା, ସବୁବେଲେ ମସଲା ବାଟବାରଟା ହଦରା ଲାଗ୍ସି ମତେ। ତ ସେଥିଲାଗି ଇଥି ଚପ୍ କରିଦିଅ ପିଆଜ ଲେସୁନକେ, ଆଉ ମସଲା ଟିକେ ଗୁଣାଟା ଗୁଣେଇ ନିଅ, ସରଲା କଥା। ତ ସେଥିଲାଗି ଆନିଛେଁ। ତ ଚାଲ ବାଟୁଁ, ବିରିକେ ମୁଇଁ ବାଟି ଆନସି, ମୁଇଁ ବାଟି ଆନସି, ତାପରେ କଥା ହେମା। ଆଉ ଇହାଦେ ଇଟା ମୁଇଁ ବୁତରେଇଛେଁ ବିରି, ଆଉ ଇଟା 3-4 ଘଣ୍ଟା ବୁତରେଇଛେଁ। 3-4 ଘଣ୍ଟାରେ ଇଟା ବୁତରେଇକିରି ମୁଇଁ ଇଟା ବାଟି ଆନଲିନ। ଆଉ ମୁଇଁ ସିଲ୍‌ରେ ବାଟିଛେଁ ଆଜକା, ଆଉ ଗ୍ରାଇଣ୍ଡରରେ ଟିକେ ନାଇଁ ମରବାର୍ ବି, ଆମର୍ ଗ୍ରାଇଣ୍ଡରଟା କେନ୍ତା ହେଇଛେ ଯେ, ତ ସେଥିଲାଗି ମୁଇଁ ଇଟା ସିଲ୍ ଥି ବାଟି ଦେଇଛେଁ। ତ ଦେଖୁନ୍, ଇଥି କିନି ବାଟଲା ବେଲେ ଟିକେ ବହଲ କରି ବାଟବେ, କାଏଁଯେ ବେଲେ ବେଶୀ ପାନିଆ କଲେ ବି ନାଇଁ ହୁଏ। ତ ମୁଇଁ ଇନା ଦେଇଛେଁ ଜିରା, ଆଉ ଜିରା ଦେଲା ବାଦ ଆଉ ମୁଇଁ ଟିକେ ଯଦି ବହଲ ହେଇଯାଇଥିବା ବେଲେ ପାଏନ୍ ଟିକେ ଦେଇକିରି ଭଲସେ ଫେଣ୍ଟି ଦେବେ, ଯଦି ଆପଣମାନଙ୍କୁ ଟିକେ ବହଲ ହେଇଯାଇଛେ ବାଗି ଲାଗ୍ବା ବେଲେ। ତାପରେ ଇନ ମୁଇଁ ଅଦା ଆଉ କଞ୍ଚା ମିର୍ଚା କାଟିକିରି ଦେଇ ଦେଇଛେଁ। ଆଉ ଜିରା ଟିକେ ଦେବେ, କାଏଁଯେ ବେଲେ ଜିରା ଟିକେ ଦେଲେ ନା ଫ୍ଲେଭରଟା ଭଲ୍ ଆଏସି ତାର୍। ତ ଦେଖୁନ୍, ଇହାଦେ ମୁଇଁ ଭଲସେ ଇଟାକେ ଫେଣ୍ଟି ଦେବି ଆଉ ନୁନ୍ ଦେଇଦେବି, ଯେନ୍ତା ଲାଗ୍ବା ହେନ୍ତା। ଇଥି କିଛି ସୁଢ଼ା ସୁଢ଼ି ନାଇଁ ଦେବେ, ବିନା ସୁଢ଼ାରେ ହିଁ ଇଟା ବନବା, ଭଲ୍ ଲାଗ୍ସି ବିନା ସୁଢ଼ାରେ ବି ବନାଲେ। ସୁଢ଼ା ନାଇଁ ଦିଅନ୍ ପ୍ରାୟ ଲୋକ୍, ଲେକିନ୍ ଗୁଟେ ଗୁଟେ ଲୋକ୍ ଦେସନ୍, ମୁଇଁ ଦେଖିଛେଁ। ଫେଣ୍ଟିକିରି ତାପରେ ମୁଇଁ ଇଟାକେ 10-15 ମିନିଟ୍ ରଖିଦେବି। ତ ଦେଖୁନ୍, 10-15 ମିନିଟ୍ ହେଇଯାଇଛେ, ବିରିଟା ପୁରା ଫୁଲି ଯାଇଛେ। ତାପରେ ଇଟାକେ ଭଲସେ ଚମଚରେ ମୁଇଁ ଆଉ ଥରେ ଫେଣ୍ଟି ଦେବି 5 ମିନିଟ୍ ତକ୍। ଆଉ ଯେତ୍କି ବିରିକେ ଫେଣ୍ଟବେ କିନି ହେତ୍କି ବଢ଼ିଆ ନେଇକେ ଫୁଲବା ଆଉ ହେତ୍କି ବଢ଼ିଆ ବିରି ବରା ବନବା। ତ ଇନ କଢ଼େଇ ଗରମ କରିଦେଇଛେଁ, ହାଲକା ଗରମ କରିଛେଁ। ତାପରେ ହାତେ ଟିକେ ପାଏନ୍ ହାତ୍ ହେଇଯିବେ, ଆଉ ଏନ୍ତା କରି କରି ଯେନ୍ତା ବିରି ବରା ଆମେ ବନାସୁଁ ହେନ୍ତା ବନାବେ। ତ ବସ୍ ଇଟା ଆଉ ଖରା ମାସର୍ ଲାଗି ଇଟା ବେଷ୍ଟ ନାସ୍ତା ଏ, ଚାହେ ସେଟା ସଞ୍ଝର୍ ହଉ ୟା ଫିର୍ ସକାଲର୍ ହଉ। ଇ ତ ମତେ କହୁଥିଲେ ସକାଲେ ବନାବ ବୋଲିକିରି, ବେଲେ ଫେର୍ ମୁଇଁ ଭାବଲି ସକାଲେ ଟିକେ ଟାଇମ୍ ନାଇଁ ମିଲେ ମତେ, ସତ୍ କବାର୍କେ ଗଲେ, ଏତ୍କି ଧନ୍ଦା କରବାର୍ ଲାଗି, ତ ମୁଇଁ ହେଥିର୍ ଲାଗି ସନ୍ଧ୍ୟା ବେଲେ ହିଁ ବନଉଛେଁ ଇଟା। ପାଏନ୍ ହାତ୍ ହେଇ ହେଇ କରି ହିଁ ବରାକେ ବନାବେ, ହେଲେ ଯାଇକିରି ଭଲସେ ବନବା, ନାଇଁ ତ କିନି ହାତେ ଲଟକି ଯିବା ପୁରା ବିରିଟା। ତ ଏନ୍ତା ମଝିଥି ଟିକେ ଫୁଙ୍ଗଲ୍ କରିନେବେ, ଆଉ ଟିକେ ଫୁଙ୍ଗଲ୍ କରିକିରି ତେହେର ପକାତେ ଯିବେ, ଆଉ ସେଟା ଆରାମସେ ବଢ଼ିଆ ବିରି ବରା ଯେନ୍ତା ଦୁକାନ ମାନକେ, ହୋଟେଲ ମାନକେ ମିଲସି, ପୁରା ହେନ୍ତା ଦିଖବା ସେଟା। ତ ଦେଖୁନ୍, ଇହାଦେ ରେଡ୍ ବ୍ରାଉନ୍ କଲର୍ ହେବାର୍ ତକ୍ ମୁଇଁ ଏଟାକେ ଭଲସେ ଫ୍ରାଏ କରିଦେଇଛେଁ। ଆଉ ଆପଣମାନେ ଟ୍ରାଏ କରବେ ହେଁ, ଆଉ ଟ୍ରାଏ କରିକିରି ମତେ ପଠାବେ କେନ୍ତା ବନିଛେ ଯେ, ମୁଇଁ ଦେଖମି, ଆଉ ମୁଇଁ କମ୍ୟୁନିଟିରେ ସେୟାର ବି କରମି। ତ ଇନ ସବୁଟାକେ ମୁଇଁ ହେନ୍ତା କରି ଛାନିଦେବି, ଆଉ ବେଶୀ ନାଇଁ, ପାଞ୍ଚ ଛଅଟା ହିଁ ବନାମି, ବେଶୀ ନାଇଁ ବନାଏ, ଗୁଟେ ଗୁଟେ ଖାଇଦେମୁ। ତ ଦେଖୁନ୍, ଇନ ମୁଇଁ କିନି ଥଣ୍ଡା ପାଏନ୍ ଟିକେ ନେଇଛେଁ ଗୁଟେ ଖୁରିଥି, ଆଉ ସେଥି ମୁଇଁ ସବୁ ବରାକେ ଛାନିକରି ପକେଇଦେବି, ଯେନ୍ ଦ୍ୱାରା କି ବରାର ପାଏନ୍ଟା ପୁରା ବଢ଼ିଆ ସେ ଶୋଷି ହେଇଯିବା। ଆଉ ବରାରେ ଯେନ୍ ଏକ୍ସଟ୍ରା ତେଲ୍ ଥିବା ସେଟା ବି ପଲେଇ ଯିବା। ତ ଇନ ଦେଖୁନ୍, ମୁଇଁ ପିଆଜ୍ କାଟୁଛେଁ, ଆଉ ପିଆଜ୍‌କେ କିନି ମୁଇଁ ଆଖରିଥି ଦେମି ବିରି ବରାଥି। ଆଉ ପ୍ରାୟ ନାଇଁ ଦିଅନ୍ ପିଆଜ୍, ଲେକିନ୍ ନା ଇମାନଙ୍କୁ ବହୁତ ପସନ୍ଦ ଅଛେ ପିଆଜ୍ ଦେଇକରି ଖାଇବାରଟା। ତ ସେଥିଲାଗି ମୁଇଁ ପିଆଜ୍‌କେ ଇଟା ଚପ୍ କରୁଛେଁ। ଦେଖୁନ୍ କେନ୍ତା କରସନ୍ ଯେ ଇଥି। ଆଉ ଏନ୍ତେ ହିଁ କରସନ୍ ଇଥି, ଯେନ୍ ମାନେ ନାଇଁ ଜାନି ସେମାନେକେ ବତଉଛେଁ ମୁଇଁ, ଯେନ୍ ମାନେ ଜାନିଛନ୍ ସେମାନେ କହେବେ, "ଖୋ, ଇଟା କାଏଁ ବଢ଼ିଟି କଥା ରେ ଯେ ବତଉଛେ" ବୋଲୁଥିବେ। ତ ହେନ୍ତା ନୁହେଁ, ଯେନ୍ ମାନେ ବହୁତ ଲୋକ୍ ନାଇଁ ଜାନନ୍ ଗା, ମୁଇଁ ବି ନାଇଁ ଜାନିଥି, ବେଲେ ମତେ ଲାଗ୍ସି କି ଆପଣମାନେ ବି କିଏ କିଏ ନାଇଁ ଜାନିଥିବେ, ସେଥିଲାଗି ହିଁ ବତାସି। ତ ଦେଖୁନ୍, ଇହାଦେ ପିଆଜ୍ ଟିକେ ଦେଇଦେଲି ଇଥି, ଆଉ ଅଧେଟା ମୁଇଁ ଇଥିଲାଗି ପିଆଜ୍ ଦଉଛେଁ, ଇଟାକେ ମୁଇଁ ବିରି ବରା ବନାବି, ନର୍ମାଲ୍ ଯେନ୍ଟା ଖାଏସୁଁ ଆମେ, ହେଲା, ଆଉ ସେଟା ଦହି ବରା ବନାମି, ଇଟାକେ ବିରି ବରା ବନାମି। ତ ସେଥିଲାଗି ମୁଇଁ ଇଥି ଟିକେ ଏକ୍ସଟ୍ରା ପିଆଜ୍ ଦେଇଦେଲି, ମିର୍ଚା ଟିକେ ଗୁଣାଟା ଦେଇଦେଇଛେଁ, ଆଉ ତାପରେ ସୁଢ଼ା ଟିକେ ଦେଇଦେବି। ଆଉ ନୁନ୍ ଯଦି ଟିକେ କମି ଯାଇଛେ ବେଲେ ଟିକେ ନୁନ୍ ବି ଦେଇଦେବେ। ଯଦି ଅଗଲି ଯିବା ବେଲେ ବଲ ତ, ମୋର୍ ଇଟା ଅଗଲି ଗଲା ବେଲେ ସିନା ମୁଇଁ ଏନ୍ତା କରିନଉଛେଁ। ଆପଣମାନେ ଯଦି ନା ଅଗଲିବା ବେଲେ ତ ସିଧା ବିରି ବରା ହିଁ ବନେଇଦେବେ, ଦହି ବରା ଯେନ୍ଟାକି। ତ ମୁଇଁ ପାଞ୍ଚ ଛଅଟା ଦହି ବରା ବନାଲି। ତାପରେ ମୁଇଁ ଭାବଲି କି ନାଇଁ, ଯେତେ ବନାଲେ ବି ଦହି ବି ମୋର୍ ପାଖେ ଟିକେ କମ୍ ଥିଲା, ତ ସେଥିଲାଗି ମୁଇଁ ଇଟାକେ ନର୍ମାଲ୍ ଯେନ୍ତା ଖାଏସୁଁ ହୋଟେଲ୍ ମାନକେ, ହେନ୍ତା ବରା ହିଁ ବନେଇଦେବି। ତ ତାପରେ ଇଟାକେ ମୁଇଁ ସାନିକିରି, ତାପରେ ଇଟାକେ ଛାନମା ବରା ଆଉ ତାପରେ ଦହିର ପାକ୍ କର୍ମା। ଦହିଟା ଟିକେ କମ୍ ହେଇଗଲା, ଟିକେ ବାଗିର୍ ଆଉ ଦରକାର ଥିଲା ମତେ, ଲେକିନ୍ କାଁ କର୍ମା, ଯେତ୍କି ଅଛେ ହେତ୍କି ଥି ହିଁ ଦେଖାମି ମୁଇଁ। ତ ଦେଖୁନ୍, ଇଟା କପେ ଥୁ ଟିକେ ଅଧିକା ଦହି ହେଇଯିବା, ବହଲ୍ ଅଛେ ଟିକେ, ତ ମୁଇଁ ପାଏନ୍ ଟିକେ ଦେଇଦେମି ଏଥି। ଆଉ ଖଟା ବାଲା ଦହି ହେଲେ ଯାଇକିରି ଭଲ୍ ଲାଗ୍ସି। ମିଠା ବାଲା ଦହି ଆଉ ଖଟା ବାଲା ଦହି ବେଲେ କାଣା ବୋଲୁଥିଲେ ଜଣେ ଗା କି, ମିଠା ବାଲା ଦହି ବେଲେ କାଣା ହେସି ନା, ବେଶୀ ଖଟା ଯେନ୍ଟା ନାଇଁ ହେଇଥାଏ ସେଟାକେ କହେସନ୍ ମିଠା ବାଲା ଦହି। ହେଲା, ଗୁଟେ ଥିସି ଦହି ବି ଯେନ୍ଟାକି ମିଠା ମିଠା ଲାଗ୍ସି, ଆଉ ଇଟା ପୁରା ଟର୍ କରୁଥିବା ଯେନ୍ତା ପୁରା ହେନ୍ତା ଦହି ଏ ଇଟା। ତ ତାପରେ ମୁଇଁ ପାଏନ୍ ଦେଇଦେଲା ବାଦ୍ ମୁଇଁ ଇନ ଦେଇଛେଁ ମିର୍ଚା ଗୁଣା ଟିକେ, କଲର୍ ବାଲା ମିର୍ଚା ଟିକେ ଦେମି, ଆଉ ଏନ୍ତା ଜଲବାର୍ ମିର୍ଚା ଟିକେ ବି ଦେଇଛେଁ। ତାପରେ ଭାଜଲା ଜିରା ଗୁଣା, ଯେନ୍ ଜିରା ଗୁଣା ମୁଇଁ ଭାଜିକିରି ପିସିଥିସି, ସେଟାକେ ଦେଇଦେଲି। ତାପରେ କଲା ନମକ୍ ଦେଇଦେବି। କଲା ନମକ୍ ଦେବେ ହିଁ ଦେବେ, ନାହେଲେ ଭଲ୍ ନାଇଁ ଲାଗେ ଇଟା। କଲା ନମକ୍‌ର ଯେନ୍ ଫ୍ଲେଭର୍ ଥିସି ନାଇଁ କେଁ, ଦହି ଥି ଆହୁରି ବଢ଼ିଆ ଟେଷ୍ଟ ଆଏସି। ତ ଦେଖୁନ୍, ସବୁ ଦେଇଦେଲା ବାଦ୍ ନର୍ମାଲ୍ ଯେନ୍ ନୁନ୍ ସେଟାକେ ବି ଦେଇଦେବି। ତାପରେ ସବୁ କେନ୍ତା କରି ଘାଣ୍ଟି ଦେବି, ଭଲସେ ମିଲେଇ ଦେବି, ଗୁଲ୍ଲା ବାଗିର୍ କରିଦେବି। ଆଉ ତାପରେ ଇଥି ଆମେ ଯେନ୍ ପରଝିମା ଟିକେ, ମେଟସିଙ୍ଘା ପତର୍, ଇଟା ପାଞ୍ଚ ଫୁଟନ୍, ମେଟସିଙ୍ଘା ପତର୍ ଆଉ ଶୁଖା ମିର୍ଚା କରି ପରଝି ଦେମା ଟିକେ, ହେଲେ ଭଲ୍ ଲାଗ୍ବା। ଆଉ ବିନା ପରଝି ବି ଆପଣମାନେ ଏଟାକେ ବନେଇ ପାରୁଛନ୍, ବିନା ପରଝି ବି ବନାସନ୍, ହେଲେ ଟିକେ ପରଝି ଦେଲେ ତାର୍ ଫ୍ଲେଭରଟା ବି ଟିକେ ଅଲଗ୍ ଆଏସି। ତ ଦେଖୁନ୍, ତେଲ୍ ଦେଇଦେଲି। ଆଉ ଇ ଡୁଆଟା କିନି ମୋର୍ ଟିକେ ମଇଲା ହେଇଛେ, କାଁଜେ କହ ତ, ଇଟା କିନି ମାଞ୍ଜି ନାଇଁ ବନବାର୍, ମାଞ୍ଜି ନାଇଁ ବନବାର୍ ବେଲେ ଧରି ହିଁ ନାଇଁ ବନବାର୍ ଭଲ୍ କରି, ସେଥିଲାଗି। ଆଉ ପୁଡ଼ି ଯାଉଛେ ନା, ପୁରା ଡାଇରେକ୍ଟ ଗ୍ୟାସ୍ ଥି ବସଉଛେଁ ବେଲେ ପୁଡ଼ି ଯାଉଛେ, ତ ସେଥିଲାଗି ଟିକେ କଲା କଲା ତାର୍ ପୁଡ଼ଲା ଚିହ୍ନା ମାନେ ରହିଯାଉଛେ। ତ ଦେଖୁନ୍, ଇନ ମିର୍ଚା ମୁଇଁ ଦେଇଦେଲି ଆଉ ଟିକେ ଭାଜି ଦେମି, ବେଶୀ ପୁଡ଼ାବେ ନାଇଁ, ନାହେଲେ ପିତା ଲାଗ୍ବା। ତାପରେ ଇଟା ମୋର୍ ହେଇଗଲା, ତଡ଼କା ଲଗାମା ଇହାଦେ। ଦେଖୁନ୍, ଇନ ମୁଇଁ ଏନ୍ତା ଦେଇଦେଲି। ଆଉ ଆପଣମାନେ ଗୁଟେ ଜିନିଷ୍ ବି ଧ୍ୟାନ୍ ରଖବେ, ମୁଇଁ ଇଟା ସୁରେ ସୁରେ ଦେଇଦେଲି, ଲେକିନ୍ ନାଇଁ ଫାଟଲା ଦହିଟା। ଆପଣମାନେ କିନି ଟିକେ ଥଣ୍ଡା ହେବାର୍କେ ଦେବେ, ଯେନ୍ ତଡ଼କା ଲଗାବେ ଜିନିଷଟା କିନି ଟିକେ ଥଣ୍ଡା ହେବାର୍କେ ଦେବେ, ତାପରେ ଢାଲବେ ଏଥି। ଗୁଟେ ଗୁଟେ ଦହି ନା ଫାଟି ଯିସି, ତ ହେଇଟା ହିଁ। ତାପରେ ଦେଖୁନ୍, ଇନ ମୋର୍ ବରାଟା ପୁରା ପାଏନ୍ ଥି ଫୁଲି ଯାଇଛେ, ତ ମୁଇଁ ତାର୍ ଯେତ୍କି ପାଏନ୍ ପିଇଛେ ସବୁ କେନ୍ତା ଚିପି ଚିପି କରି ଦହି ଥି ଛାଡ଼ିଦେବି ସବୁ ବରାକେ। ହେଲେ ତାପରେ କିନି ମସ୍ତ ଦହି ବି ଏବଜର୍ବ କରବା। ଆଉ ବିନା ଚିପେ ଯଦି, ବିନା ପାଏନ୍ ଥି ପକାଏ ଯଦି ଆପଣମାନେ ଦହିକେ ଛାଡ଼ିଦେବେ କିନି, ହେଲେ ସବୁ ଦହି ଅଁଟିଯିବା ଆଉ ଭଲ୍ ବି ନାଇଁ ଲାଗେ ହେତେ। ତ ଦେଖୁନ୍, ସବୁ କରିଦେଲି। ତାପରେ ଇତାର ଉପରେ ଫେର୍ ଟିକେ ଆମେ ମିର୍ଚା ଗୁଣା, ଧନିଆ ଗୁଣା ଟିକେ ଦେଇଦେମା ଏନ୍ତା କରିକିରି। ଆଉ ଧନିଆ ପତର୍ କାଁକାଡ଼ା ଯଦି ଆପଣମାନେ ପସନ୍ଦ କରସନ୍ ବେଲେ ଦେବେ, ନାଇଁ ବେଲେ ନାଇଁ ବି ଦେବେ, କିଛି କଥା ନାଇଁ, ବିନା ଧନିଆ ପତରରେ ବି ଇଟା ଭଲ୍ ଲାଗ୍ସି। ତାପରେ ସବୁଟା ଟିକେ ଗୁଣେଇ ଗୁଣେଇକିରି ତାପରେ ହେଲା। ଆଉ ସେଓ ମୁଇଁ ରଖିଛେଁ ମିନ୍କି, ଯେନ୍ଟା କି ବେସନର ଯେନ୍ ଥିସି ଯେ ସେଟା, ଲେକିନ୍ ଇହାଦେ ନାଇଁ ଦିଏଁ। କାଁଜେ କହ ତ, ଇହାଦେ ଦେମି ବେଲେ ସବୁ ବୁତରି ଯିବା ଆଉ ଭଲ୍ ନାଇଁ ଲାଗେ। ଯେତେବେଲେ ମୁଇଁ ଖାଏମି ହେତ୍କି ବେଲେ ଦେମି। ତ ଦେଖୁନ୍, ଇହାଦେ ମୁଇଁ ମୋର୍ ରେଡ଼ି ହେଇଗଲା ଦହି ବରା। ଆଉ ଇନ ମୁଇଁ ଚକନି ଥି ଇହାଦେ ମୋର୍ ଲାଗି ବହରଉଛେଁ। ଆଉ ମାନେ ଭି ଆସ୍ଲେ ଦେଇଦେମି ତାଙ୍କୁ। ପହେଲା ମୁଇଁ ଆପଣମାନଙ୍କୁ ଗୁଟେ ବନେଇକିରି ଦେଖଉଛେଁ। ତାପରେ ମୁଇଁ ଦହିକେ ବହରେଇଛେଁ, ତାପରେ ସେଥି ସେଓ ଦେଇଦେଲି। ସେଓ ଦେଲା ବାଦ୍ ଇନ ମୁଇଁ ଫେର୍ ମିର୍ଚା ଟିକେ, ଧନିଆ ଟିକେ। ତ ଆଜିର୍ ଭିଡିଓଟା ମୋର୍ ଏତ୍କି ଥିଲା। ଆଶା କରୁଛେଁ ଭଲ୍ ଲାଗିଥିବା ଆପଣମାନଙ୍କୁ। ଯଦି ଭଲ୍ ଲାଗଲା ହେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ଟାଟା।